Hello friends, good morning, welcome to my new vlog. ତ ଆଜି ହଉଛେ ସଣ୍ଡେ, ଆଉ ସଣ୍ଡେରେ ମୁଇଁ ଅଛେ ଦୁକାନେ, ଆଉ ଏଇନେ ମୋର୍ କାମ କରୁଥିଲି ଭିଡ଼ିଓ ଫଟୋ ଏଡ଼ିଟିଂ। ତ ଫଟୋ ଏଡ଼ିଟିଂ କରି ସାରଲା ପରେ ତାକେ ମୁଇଁ ଆଲବମ୍ ଡିଜାଇନ୍ କରବି। ତ ଆଲବମ୍ ଡିଜାଇନ୍ କରବାର ଆଗରୁ ଫଟୋର କଲର୍ ଗ୍ରାଇଣ୍ଡିଂ, କଲର୍ କରପ୍ସନ୍, ଲାଇଟ୍ ମାନେ ଯେନ୍ଟା ବି କମ୍ ବେଶୀ ଥିବା ତାକେ ଏଡ଼ିଟ୍ କରି ସାରଲା ପରେ ତାକେ ଆଲବମ୍ ଡିଜାଇନ୍ ମୁଇଁ କରସି। ତ ଆଲବମ୍ ଡିଜାଇନ୍ ପଛେ ତା କର୍ମା। ଇଟା ମୋର୍ ଷ୍ଟାର୍ଟିଂରେ ଏଖେନ୍ ମାନେ ଫଟୋ ମାନେ ସବୁ ଇଟା କଲର୍ କରପ୍ସନ୍ ଲାଗି ବାହାର କରିଥିଲି। ଏଡ଼ିଟ୍ ମୋର୍ କାମ ଚାଲୁଛେ। ଆଉ ମୋର୍ ପାଖେ ଗୁଟେ ଅଛେ, ଇଟା ଫ୍ଲିପକାର୍ଟରେ ମୁଇଁ ଗୁଟେ ଅର୍ଡ଼ର କରିଥିଲି। ଇଟା ଗୁଟେ ଶାଢ଼ୀ ଏ, ଯେନ୍ଟା କି ମୁଇଁ ଦିନେ ବସିଥିଲି, ଫେସବୁକ୍ରେ ମାନେ ଦେଖୁଥିଲି, ଫେସବୁକ୍ ଖୋଲିକରି, ତ ସେ ଭିତରେ ଫ୍ଲିପକାର୍ଟ ଏଇଟା ବାହାରଲା, ଯେନ୍ଟା କି ସ୍କ୍ରୋଲ୍ କରତେ କରତେ ମୁଇଁ ଯାଉଥିଲି, ତ ଶାଢ଼ୀ ଦେଖିଲି, ପସନ୍ଦ ମତେ ଲାଗଲା, କଲର୍ ଭଲ୍ ଲାଗଲା, ତ ମୋର୍ ବାବୁର ମା ଲାଗି ଶାଢ଼ୀଟେ ମଗେଇଦେଲି କହି ମଗେଇ ଦେଇଥିଲି ଶାଢ଼ୀଟାକେ। ତ ଏ ଶାଢ଼ୀକେ ଘର୍ ଗଲା ପରେ ଆମେ ଖୋଲିକେ ତାକେ ଦେଖମା। ତ ଇଟା ତ ଅଲଗ୍ କଥା। ତ ମତେ ଭିଡ଼ିଓ ଫଟୋ ମୁଇଁ ଏଡ଼ିଟିଂ କରବାର୍ ଲାଗି ଏଖେନ୍ ଟାଇମ୍ ମତେ ଏନ୍ତା ହଉଛେ, ଯେନ୍ଟା କି ମୁଇଁ ରାତିରେ କାମ ଆଉ ନାଇଁ କରବାର୍, ରାତିରେ ମୁଇଁ ରେଷ୍ଟ କରିବି ବୋଲିକରି। ତ ହେଥିର୍ ଲାଗି ମୋର୍ ଖାସ୍ ଗୁଟେ ଅଛେ କି ଯେନ୍ଟା କି ମୁଇଁ ବ୍ଲଗ୍ ଭିଡ଼ିଓ ମାନେ ଏଖେନ୍ ଅପଲୋଡ଼ ଦେଇ ନି ପାରବାର୍, ତ ଡେଲି ମୋର୍ ବ୍ଲଗ୍ ଭିଡ଼ିଓ ଟିକେ ଆସି ନାଇଁ ପାରେ। ବିହାର ବହୁତଟେ କାମ ଏଖେନ୍ ମୋର୍ ପାଖେ ପଲେଇ ଆଇଛେ, ଯେନ୍ଟା କି ମତେ ଏଡ଼ିଟ୍ କରବାର୍ ଲାଗି, ଆଲବମ୍ ଡିଜାଇନ୍ ଆଉ ମାନେ ଭିଡ଼ିଓ ମିକ୍ସିଂ ଲାଗି। ତ ସେଇ କାମ ଲାଗି ମୁଇଁ କମ୍ପ୍ୟୁଟରକେ ମୋର୍ ସିଷ୍ଟମଟା ଦୁକାନକେ ଆନି ଯାଇଛେ। ତ ଏଇନେ ବସିକରି ମୁଇଁ କାମ ହେନ୍ତା କେତେ କରୁଛେଁ। ତ ଫିଲହାଲ ଟାଇମ୍ ହେଇଗଲାନ 12 ବଜବା, ତ ଆମେ ଏଇନେ 1 ବଜେ ତକ୍ କାମ କର୍ମା, 1 ବଜି ସାରିଲା ପରେ ଆମେ ଘରକେ ଯିମା। ତ ଠିକ୍ ଅଛେ, ଇଟା ଗୁଟେ ମୋର୍ କାରଣ ଏ ଯେନ୍ଟା କି ଭିଡ଼ିଓଟେ ମୁଇଁ ଡେଲି ଅପଲୋଡ଼ ନାଇଁ କରି ପାରବାର୍। ତ ଠିକ୍ ଅଛେ,